ଚାଷୀ ଭାଇମାନକୁ ମୋର୍ ନମସ୍କାର। ଆଜ୍ଞାମାନେ, ଯଦି ଆପଣମାନେ ବାଇଗନ୍ ଚାଷ୍ କରିଛନ୍ ବେଲେ, ଇ ଭିଡିଓକେ ଟିକେ ପହେଲା ଦେଖିନଉନ୍, କେନ୍ତା କିସମେ ଆପଣଙ୍କର ପରିଶ୍ରମର ଫଲ୍‌କେ ପୁକମାନେ ପୁରା କୁଲକୁଲା କରି ଖେଇ ନଉଛନ୍। ଆଉ ଯେନ୍ ଜାଗାରେ ପାକେଟେ ଦି ପାକେଟ୍ ବାହାରବାର୍ କଥା, ସେ ଜାଗାରେ ଅଧା ପାକେଟ୍ ବାହାରୁଥିବା। କାଁ କରି ବେଲେ ଦେଖୁନ୍, ଆପଣ ଇ ଦେଖିପାରୁଥିବେ, ଇ ପୁକମାନେ ଆପଣଙ୍କର ଫଲ୍‌କେ ପୁରା ନଷ୍ଟ କରିଦେସନ୍, ଯେନ୍ଟା କି ଆଉ ବିକିଲେ ଗଲା ନାଇଁ ଚଲେ। ଆଉ ଆପଣ ଇ ଭିଡିଓରେ ଯେନ୍ ପୁକ୍‌କେ ଦେଖୁଛନ୍, ହେ ଗୁଟେ ପୁକ୍ ହିଁ ଆପଣଙ୍କର ବାଇଗନ୍‌କେ ପୁରା ନଷ୍ଟ କରବାର୍ ତାକତ୍ ରଖ୍ସି। କାଁ କରି ବେଲେ ଦେଖୁନ୍, ଇ ପୁକ୍ ଯେତେବେଲେ ଆପଣଙ୍କର ଗଣ୍ଠିରେ ଲାଗ୍ସି, ଆପଣଙ୍କର ଡେହିମାନେ ମରିଯାଏସି, ଆଉ ପୁରା ଗଛଟା ଡୁଣା ହେଇଯାଏସି। ଆଉ ଇ ପୁକ୍ ଯେତେବେଲେ ଆପଣଙ୍କର ବାଇଗନ୍‌ରେ ଲାଗ୍ସି, ପୁରା ସବୁ ବାଇଗନ୍ କଷି ଠାନୁ କଣା ହେଇଯାଏସି। ଆଉ ଯେତ୍କି ଉଷୋ କଷା ମାରଲେ ଭି ନାଇଁ ଛାଡ଼େ। କିନ୍ତୁ ଆମେ ଆପଣଙ୍କୁ ଇ ଭିଡିଓରେ ଏନ୍ତା ଗୁଟେ ଉଷୋ ବାବଦରେ କହିଛୁଁ, ଯେନ୍ଟା କି ଆପଣ ଯଦି ଥରେ ସ୍ପ୍ରେ କରୁଛନ୍ ବେଲେ ଆପଣଙ୍କର ବାଏର୍‌ରେ କେନ୍ସି ପ୍ରକାରର କଣା କି ଆମର୍ କାଣ୍ଡବିନ୍ଧା ପୋକ୍ ଦେଖବାର୍‌କେ ନାଇଁ ମିଲେ। ତ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯଦି ଆମର୍ ଚ୍ୟାନେଲ୍‌ରେ ଆପଣ ନୂଆ ଅଛନ୍ ତ ଆମର୍ ଚ୍ୟାନେଲ୍‌କେ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିନେଇଥିବେ, ଯେନ୍ଥିର୍ ଲାଗି କି ଆପଣଙ୍କୁ ପ୍ରତିଦିନ ଏନ୍ତା ନୂଆ ନୂଆ ଭିଡିଓମାନେ ମିଲି ପାରୁଥିବା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞାମାନେ, ଆପଣମାନେ ତ ଭଲ୍ ହିସାବେ ଜାନି ପାରୁଥିବେ, ଗୁଟେ ଚାଷ୍‌ଟେ କରବାର୍‌କେ ହେଲେ କେତେ ଖର୍ଚ୍ଚା ଆଏସି, କେତେ ପରିଶ୍ରମ ଲାଗ୍ସି, ଆଉ ଯଦି ସେ ଚାଷ୍‌ଟା ଯଦି ନକ୍ସାନ୍ ହେଇଯାଉଛେ ବେଲେ ଚାଷୀ ଭାଇକେ କେତେ ଦୁଃଖ୍ ଲାଗ୍ସି, ଆପଣମାନେ ତ ନିଶ୍ଚିତ ଭାବେ ଜାନିଥିବେ। କିନ୍ତୁ ଆମେ ଖର୍ଚ୍ଚା ଗଲା କରିପାରମା ଆଉ ମେହନତ ଗଲା କରିପାରମା, ଲେକିନ୍ ଯଦି ଆମକୁ ଦୁକାନୀମାନେ, ଉଷୋ ଦୁକାନୀମାନେ ଠକିନେଲେ, ପଏସା ଦେଇଥିମା ଗଲା, ଯଦି ଉଷୋ ଠକିନେଲେ, କାମ୍ ନାଇଁ ଦେଲା, ତ ଆମେ ବହୁତ ମୁସ୍କିଲର ଆଉ ଅସୁବିଧାର ସାମ୍ନା। ଆଜ୍ଞାମାନେ ଦେଖୁନ୍, ଯଦି ଆପଣ ଖରାଟିଆ ବାଇଗନ୍ ଜଗେଇଛନ୍ ଆଉ ଆପଣଙ୍କୁ ଲାଗୁଛେ କି କଣା ବେଶୀ ହେଇଯାଉଛେ, ଫଲ୍ ନାଇଁ ବାହାରବାର୍ ବେଲେ, ଆପଣଙ୍କୁ ଦୁଇ ତିନିଟା ନିୟମ ଉପରେ ପୁରା ଧ୍ୟାନ ଦେବାର୍‌କେ ପଡ଼ବା। କାଁ କରି ବେଲେ ଇ ନିୟମମାନେ ଛୋଟ୍ ଛୋଟ୍ ଏ, କିନ୍ତୁ ଆପଣଙ୍କର ଫଲ୍‌କେ ପୁରା ବଢ଼ିଆ ସେ କାମ୍ ଦେବା, ଯଦି ଆପଣ ଠିକ୍ ହିସାବେ ମାନୁଛନ୍। ଆଜ୍ଞାମାନେ, ଆମର୍ ବାଇଗନ୍ ଚାଷ୍‌ରେ ବାଇଗନ୍ କଣା ହେବାର୍ ଗୁଟେ ମେନ୍ କାରଣ ହଉଛେ ଆମର୍ ବାଇଗନ୍ ଭିତରେ ଥିବାର୍ ଅନାବଶ୍ୟକ ଲଟା ବୁଟାମାନେ, ଯେନ୍ଟା କି ଆମର୍ ବାଇଗନ୍ ଥିନ୍ ରହିକରି ପୁରା ବାଇଗନ୍‌କେ କଣା କରିନେସନ୍, ଆର୍ ସେଥିନ୍ ପୋକ୍‌ମାନେ ବେଶୀ ମାତ୍ରାରେ ରହେସନ୍। ଯଦି ଆପଣ ସେ ଲଟା ବୁଟାକେ ସଫା କରି ନଉଛନ୍ ଆଉ ପୁରା ସବୁବେଲେ ଆମର୍ ବାଏର୍‌କେ ସଫା କରିକରି ରଖୁଛନ୍ ବେଲେ, ଆପଣଙ୍କର ବାଇଗନ୍‌ରେ ଅତି କମ୍‌ରୁ କମ୍ କଣା ଲାଗ୍‌ବାର୍ ଚାନ୍ସ ଅଛେ। ଆଉ ଯେନ୍ଟା କି କେନ୍ସି ବି କେମିକାଲ୍ ସ୍ପ୍ରେ କଲେ ଆପଣଙ୍କର କଣା କମିଯିବା। 2 ନମ୍ବରରେ ହେଲା, ଆପଣ ଯେନ୍ ଦିନ ବାଇଗନ୍ ତୁଲୁଛନ୍ ଆଉ ବାଇଗନ୍ ବାଛିକରି ଯେନ୍ ଦିନ କଣାଟା ଅଲଗା ରଖୁଛନ୍, ସେଇ କଣାଟାକେ ଆପଣ ଆପଣଙ୍କର ବାଏର୍ ଭିତରେ ନାଇଁ ପକଉନ୍। କାଁ କରି ବେଲେ ଦେଖୁନ୍, ଯଦି ବାଏର୍ ଭିତରେ ପକେଇ ନଉଛନ୍ ବେଲେ, ସେଥିନ୍ ଯେତ୍କି ପୋକ୍ ଥିବେ, ଆପଣଙ୍କର ଗଛ୍ ଉପରକେ ଫେର୍ ଚଢ଼ି ପାରବେ। କିନ୍ତୁ ଯଦି ଆପଣ ସେ ବାଇଗନ୍‌କେ ଧୁରିଆକେ ନେଇକରି ପକଉଛନ୍ ବେଲେ, ହେତ୍କି ପୋକ୍ ଆଉ ଆସି ନାଇଁ ପାରନ୍। ଯେନ୍ଥିର୍ ଲାଗି ଆପଣଙ୍କର ବାଇଗନ୍ ଗଛରେ ଯେନ୍ ନୂଆ ନୂଆ ଫଲ୍ ଥିବା, କଷିମାନେ ଥିବା, ସେନ୍ଥିନ୍ କଣା ଲାଗ୍‌ବାର୍ ସମ୍ଭାବନା କମିଯିବା। ଆଉ ନୂଆ ଫଲ୍‌ମାନେ କେନ୍ସି ପ୍ରକାରେ କଣା ନାଇଁ ହେଇପାରେ। ଆଜ୍ଞାମାନେ, ଆପଣ ଇ ଦୁଇଟା ଜିନିଷ୍ କରି ସାରଲା ବାଦ ଆପଣଙ୍କର ବାଇଗନ୍ ବାରିରେ ଆପଣ କେମିକାଲ୍ କିମ୍ବା ଭିଟାମିନ୍ ସ୍ପ୍ରେ କରିପାରବେ। ଆଉ ଆପଣ ଧ୍ୟାନ ରଖୁନ୍ ଯେ କେମିକାଲ୍ ଆଉ ଭିଟାମିନ୍‌କେ ଆପଣ ଗୁଟେ ଜାଗାରେ ମିଶେଇକରି ସ୍ପ୍ରେ ନାଇଁ କରୁନ୍। କାଁ କରି ବେଲେ ଇ ଦୁହିଟା ଖରାପ ହେଇଯିବା ଆଉ ଆପଣଙ୍କର ଗଛଟା କେନ୍ସି ପ୍ରକାରର କାମ୍ ନାଇଁ ଦିଏ। ଆଉ ଯଦି ଆପଣ କଣାର୍ ଲାଗି ସ୍ପ୍ରେ କରୁଛନ୍ ବେଲେ ଆପଣଙ୍କୁ ଇ ଡିସପ୍ଲେରେ ଫଟୋ ଦେଖା ହେଇଥିବା, ଦେଖିପାରୁଥିବେ, ଯେନ୍ଟା କି କଂଗ୍ରାସ କମ୍ପାନୀର ଏ, କ୍ୟାରିବିଆନ୍ ଗୋଲ୍ଡ ନାଁରେ ଆଏସି, ସେଟାକେ ଆପଣ ଢୋଲ୍ ପ୍ରତି 15 ml ଲେଖା ଦେଇପାରବେ। ଆଉ ତାର୍ ସାଙ୍ଗେ ଆପଣ ଆମର୍ କାଲଡାନ୍, ଯେନ୍ଟା କି କାର୍ଟାପ୍ ହାଇଡ୍ରୋକ୍ଲୋରାଇଡ୍ 50 SPର ଆପଣ 10 ଗ୍ରାମ ଲେଖା ଦେଇପାରବେ। ଇ ଦୁହିଟାକେ ମିକ୍ସ କରି କରି ଆପଣ ଯଦି ମାରି ପାରବେ ବେଲେ ଆପଣଙ୍କର ବାଏର୍‌ରେ କଣା ବିଲକୁଲ ବି ଦେଖା ନାଇଁ ଦିଏ। ଆପଣ ଇ ଦୁହି କେମିକାଲ୍‌କେ ମିଶେଇ କରି 7 ଦିନେ ଦୁଇ ବୋଲ୍ ହିସାବେ ମାରି ପାରବେ, ଯେନ୍ଟା କି ମାର୍କେଟରେ ଆପଣଙ୍କୁ ଇଥିର୍ ରେଟ୍ ଗଲା ବେଶୀ ନାଇଁ ପଡ଼େ, 600 ଟଙ୍କା ଭିତରେ ଇ ଦୁହି କେମିକାଲ୍ ଆପଣଙ୍କୁ ମିଲି ଯାଇ ପାରବା। ସ୍ପ୍ରେ କରି ସାରଲା ବାଦ ଯଦି ଆପଣଙ୍କର ଜମିଟା ଶୁଖା ଅଛେ ବେଲେ ଆପଣ ତାହାକେ ପାଏନ୍ ଟିକେ ଦେଇନେବେ। ଆଉ ଦେଖବେ, ଧ୍ୟାନ ଦେବେ ଯେ ପାଏନ୍ ଯେନ୍ତା କି ବେଶୀ ନାଇଁ ଚାପେ। କାଁ କରି ବେଲେ ବେଶୀ ପାଏନ୍ ଚାପଲେ ଗଲା ଭଲ୍ ନୁହେଁ ସେ। ଆଉ ଯଦି ପାଏନ୍ ଲିମିଟ୍ ହିସାବେ ଦଉଛନ୍ ବେଲେ କେତନି କେତେ ବଢ଼ିଆ ହେ। ଆଉ ଧ୍ୟାନ ଦେବେ କି ଆପଣ ଉହ୍ଲେ ଉହ୍ଲେ ପାଏନ୍ ଟିକେ ଦେବେ। କାଁ କରି ବେଲେ ଯଦି ଖରା ମାସେ ଶୁଖା କରିଦେବେ ବେଲେ ପୋକ୍ ଲାଗବାର୍ ଚାନ୍ସ ବେଶୀ ମାତ୍ରାରେ ଥିସି। ଆଉ ଯଦି ଆଜ୍ଞାମାନେ ଇ ଯେତ୍କି ଜିନିଷ୍ ବତାଲି, ଆପଣ ଯଦି ଇ ଜିନିଷ୍ ଉପରେ ଆପଣ ଧ୍ୟାନ ରଖବେ ବେଲେ ଆପଣଙ୍କର କଣାଟା 90% କମିଯିବା। ଆଉ ଆପଣ ନେକ୍ସଟ ଥର ଯେନ୍ ଦିନ ବାଇଗନ୍ ତୁଲବେ, ପୁରା ଭଲ୍ ଭଲ୍ ବାଇଗନ୍ ପୁରା ବାହାରବା। ଆଜ୍ଞାମାନେ, ଆପଣଙ୍କୁ ଇ ଭିଡିଓଟା କେନ୍ତା ଲାଗଲା, ଆମର୍ କମେଣ୍ଟ ସେକ୍ସନ ମାଧ୍ୟମରେ ଜରୁର ବତାବେ। ଆଉ ଯଦି ଆପଣ ଯଦି ଚାହୁଁଛନ୍ ଚାଷ ସମ୍ବନ୍ଧୀୟ ଭିଡିଓମାନେ ନୂଆ ନୂଆଟା ଦେଖବାର୍‌କେ, ତ ଆମର୍ ଇ ଚ୍ୟାନେଲ୍‌କେ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିନେଇଥିବେ, ଯେନ୍ଥିର୍ ଲାଗି ଆମେ ଅପଲୋଡ୍ କରଲା ମାତ୍ରକେ ହିଁ ଆପଣଙ୍କର୍ ନକେ ସେ ଭିଡିଓଟା ପହଞ୍ଚି ପାରବା। ତ ଇ ଭିଡିଓ ଥିନ୍ ତ ଏତ୍କି ହେ, ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡିଓ ଥିନ୍।